ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍ରେ। ତ ଚାଲୁନ୍, ଆଜି ଗୁରୁବାର, ମାର୍କେଟ ଟିକେ ଯିମା। ମାର୍କେଟରୁ କାଣା ଆନବାର ଅଛି, ମୁଇଁ ଆପଣମାନକେ ଫେର୍ ସେୟାର କରବି। ତ କଣ୍ଟିନ୍ୟୁ କରୁନ୍ ଭିଡ଼ିଓଟା। ଗରମ ବହୁତ ଲାଗୁଛେ, ମୁଇଁ ରେଡ଼ି ହେଇକିରି ବାହାରୁଛେ। ତ ଇଟା ଦେଖୁନ୍, ମୁଇଁ ବାହାରି ଗଲି ଅଲରେଡ଼ି, ଆଉ ଆଜ୍ଞା ସଙ୍ଗେ ଯାଉଛୁଁ ଇଟା ବାଇକ୍ରେ। ବହୁତ ଦିନୁ ମାର୍କେଟ ନି ଯାଇ, ଆଜ୍ ନ ଯାଉଛେଁ। ଆଉ ଇଟା ଯିବାର ଲାଗି ହିଁ ମତେ ପଡ଼ଲା। ବିଲକୁଲ ଇଣ୍ଟରେଷ୍ଟ ବିଲକୁଲ ନି ଲାଗୁଥାଇ ଯିବାର କାଜେ, କାଏଁ କହିଲେ ମା'ର ଲାଗି ମତେ ଯିବାର ଲାଗି ପଡ଼ଲା। ତାଙ୍କର୍ ଲାଗି ଗୁଟେ ସାମାନଟେ ଆନବାର ଅଛି, ଆଉ ବହୁତ ଦିନୁ କହୁଛନ୍। ତ ଇଥର କାଁ ହେଇଛେ କି ତାଙ୍କର୍ ଭତ୍ତା ପଇସା କାଁ କାଣା ସବୁ ମିଲିଛେ ନା ତାଙ୍କେ, ତ ସେ ପଇସା ମତେ ଦେଇ ଦେଇଛନ୍ ଆଉ କହୁଛନ୍ ଯେ ଗୁଟେ ବାକ୍ସଟେ ଆନିଦେବ କହିକିରି। ତ ସେଟା ମୁଇଁ ସେଥିର୍ ଲାଗି ହିଁ ଇଟା ଯାଉଛେଁ। ଆଉ ଦେଖୁନ୍, ଖରା ବହୁତ ହେଲାନ ପୁରା, ଆଉ ଏତେ ହାୱା ବି ଆଉଛେ ଯେ କୁହନ୍ତୁନି, ପୁରା ସବୁ ଉଡ଼ି ଯାଉଛେ ପୁରା। ବେଗ୍ ଧରିଥିଲି, ଇଟା ବି ପୁରା ଉଡ଼ି ଯାଉଥିଲା ଲେଖି, ହେଲେ ଏଇଟା ପୁରା ପାଖେନୁ ଏଇଟା ଧରିଛେ। ତ ଇନେ ଆମର୍ ରାସ୍ତା ଇଟା ଆମର୍ ବାଏର୍ ପାଖେ ଅଛେ, ମାନେ ସାଇଡ଼୍ରେ, ପୁରା ମେନ୍ ରାସ୍ତାରେ ନି ଯାଇ ଆମର୍ ସାଇଡ଼୍ ଆଡ଼ୁ ଗଲୁ। ଆଡ଼ା ଜଙ୍ଗଲ ଟାଇପ୍ର ଟିକେ ଏରିଆ ଟାଇପ୍ର ଅଛେ, ଆଉ ଏରିଆ ଭିତରେ ହିଁ ଯିସୁଁ। ମାର୍କେଟଟା ପାଖେ ନ ଅଛେ। ତ ରାସ୍ତାରେ ଦେଖୁନ୍, ଗାଡ଼ି ମଟର ଆଇଲେ ବି ବିଲକୁଲ ନି ଦିଶେ ଜଣେ ଯାଉଥିଲେ। ଦେଖୁନ୍, ଆପଣମାନେ ବି ଦେଖିପାରୁଥିବେ। ତ ହେନ୍ତା, ତ ଇ ବାଟେ ଯୋଉ କହିଲି ମୁଇଁ ଆଜ୍ଞାକେ ବେଲେ ଯାଉଛୁ। ତ ଫାର୍ଷ୍ଟରୁ ଯୋଉ ପଚରାମା ଗୁଟେ ଦୁକାନେ କହିଲୁ, ଆଉ ଇଟା ପୁରା ଦୁକାନ ନାଇନ ପଚରାନୁ, ପଛେ ମାର୍କେଟ ପଚରାମା, ମାର୍କେଟରେ କହିଲୁ। ନେଇଗଲେ ଗଲା। 3300 କହିଲେ ନା ଏଇଟା? 2800 କହିଲେ। ଦେବାଟା ପୁରା କନଫର୍ମ କଲେ କେତେ ଦେବ? 2600। 2000? ହେଁ? 2500। 2500 ନାଇଁ, 2000 କରିବ ବୋଲି ମୋର୍ ମା କହିଦେବି। ନାଇଁ, ନାଇଁ। ବାକି ଦୁଇଟା ବଲ୍। ମୋଟା ଚାଦର, ଚାରକୁଡ଼ିଆ ଆଉ ମୋଟା ଚାଦର। ଆଉ 2 କୁଇଣ୍ଟାଲଟା ବି ଆସୁଛି। 2 କୁଇଣ୍ଟାଲଟା 2000 ଆସୁଛି। ଚାଦର ଭଲ ଅଛି। ମୋଟା ଅଛି। ସେଟା ମୋର୍ ଦୁଇ ତିନିଟା ନେଇଛନ୍ ନା ହେଟା। କେତେଟା ପଡୁଛେ? ଏଇଗୁରା 1450। ତ ଇନେ ସବୁ ଦେଖି ଦେଖଲୁ, ଚେକ୍ କରଲୁ କେନ୍ଟା କେତେ ଲେଖା ପଡୁଛେ କହିକିରି। ତାରପରେ ଆମେ ମାର୍କେଟ ଭିତର ଯିମୁ, ଆଉ ମାର୍କେଟ ଭିତର ନେ ଫେର୍ ପଚରେଇକିରି ଯେନ୍ଟା ଚଏସ୍ ଲାଗ୍ବା ଦେଖମା। ଇନୁ ଯଦି କନସେସନ୍ ଥି ମିଲବା ହେଲେ ନେଇ ଆନମୁ, ନାହେଲେ ମାର୍କେଟରୁ ଭାବଲୁ ଆଉ ବଜାର ବି ହେଇଯିବା ଟିକେ, ଯାହା ବି ଥିବା ମାର୍କେଟିଂ କରି ପକାମୁ। ଶାଗ୍ ସବଜି, ଗଲା ଥର ନି କରିନା, ତ ଶାଗ୍ ସବଜି ଯାହା ଥିବା, ଯେତ୍କି ରାସନ ସାମାନ ହଉ, ଘରର ଯେତ୍କି ଦରକାର କହୁନ୍, ସେଇ ଜିନିଷ୍ ଗୁରା ବି ଘିନି ପକାମୁ କହେନୁ। ଏଇଟା ପଲେଇ ଆସ୍ଲୁ ସେ ମାର୍କେଟ ପୁରା ଭିତରକେ ଦେଖୁନ୍। ତ ଇନେ ଦେଖୁନ୍, ଯାହା ଦରକାର ଥିଲା ସବୁ ଏଟା ନେଇକିରି ପଲେଇ ଆସ୍ଲୁ। ଆଉ ଇଠାନେ ମୁଇଁ ବେଶୀ ଭିଡ଼ିଓ ସୁଟ୍ ନି କରିନ, ଗରମ ବି ବହୁତ ଲାଗୁଥିଲା। ତ ଇନେ ମୁଇଁ କେଭେ ମାର୍କେଟ ନି ଆସି, ସମସ୍ତଙ୍କୁ ଚିହ୍ନା ଜନାର୍ ମାନେ ପଚରଉଥିସନ୍ ବେଲେ ହେଥିଲାଗି ବିଲକୁଲ ଭଲ୍ ନି ଲାଗେ। ଫିର୍ ବି ମତେ ବାଧ୍ୟ ହେଇକିରି ଆସ୍ବାର୍ ଲାଗି ପଡ଼ଲା, ଇ ଯେନ୍ ବାକ୍ସ ଲାଗି। ତ ଇନେ ସବୁ ଶାଗ୍ ସବଜି ସବୁ କିନି କୁଣା ପକାଲୁନ। ତାରପରେ ଆମେ ପଲେଇ ଆସ୍ଲୁ ପୁରା ଘରକେ। ମୁଇଁ ଆଉ କିଛି ଭିଡ଼ିଓ ସୁଟ୍ ନି କରି। ଆଉ ଫାଇନାଲି ଯେନ୍ଟା ବି ଆନ୍ଲୁ ଆମେ ମାର୍କେଟରୁ, ଦେଖୁନ୍, ଇଟା ହିଁ ଆନ୍ଲୁ। ତ ଟେମ୍ପୁ ଗୁଟେ କରିକିରି ଇଟା ଆମେ ଘରକେ ଆନ୍ଲୁ। ଆଉ ଇଟା ବାପା ଆଉ ନେଇକିରି ଆସୁଛନ୍। ଟେମ୍ପୁ ବାଲା ଟିକେ ପରେକା ପହଞ୍ଚିଲା, ଆମେ ଜଲ୍ଦି ପହଞ୍ଚି ଗଲୁ ଘର୍। ଆଉ ଇଟା ଦେଖୁନ୍, ଏଡ଼କି ବଡ଼ଟା ଆନ୍ଲୁ, ଇଟା ପଡ଼ଲା 2000 ଟଙ୍କା ଆମକେ। ତ ଠିକ୍ ଅଛେ କି ନି ଯେ କହେବେ, 2000 ଥି କି ବେଶୀ ନେଇଗଲା ଯେ। ଆଉ ଏଖେନ୍ ବହୁତ ରେଟ୍ ଅଛେ ସବୁ ସାମାନ ପତର କହୁନ୍। ଏଖେନ୍ ବିହା ସିଜନ୍ ବି ହେ, ଆଉ ଆଗର୍ ଲେଖି କମ୍ ରେଟ୍ ନିନ, ସବୁ ରେଟ୍ ମାନେ ଅଛେ। ତ ଇନେ ବଜାର ବି ଆମର୍ ହେଇଗଲା। ତ ଇଟା ଘରେ ଦେଖୁନ୍ ଆନି ଆନଲୁ ଉଖୁଡ଼ାଲିଆ, ଯାହା କିଛି କମ୍ କମ୍ ଥିଲା, ଯେନ୍ଟା ଶସ୍ତା ଥିଲା ସେଗୁରା ସବୁ। ଶସ୍ତା କି ମାନେ ରେଟ୍ ଥିଲେ ବି କାଁ କରବେ, ଆନି ତ ଲାଗ୍ବା ଘରର୍ ଲାଗି। ତ ଏନେ ଲାଉ ଗୁଟେ ଆଉ କୁବି, ଏ ସବୁ କାଁ କାଣା ସବୁ। ଆଜ୍ଞା ମାର୍କେଟ କରତେ ଗଲେ ମୁଇଁ ତ ପୁରା ଅଥା ଲାଗ୍ସି, କେତେ ବୁଲି ବୁଲିକିରି। କେଭେ ଯିବାର୍ ନି, ତାମାନେ ସବୁବେଲେ ଯିସନ୍ କିନି ବେଲେ ଇଟା ଆନିକିରି ଆସ୍ଲେ। ଆଲୁ, ପିଆଜ୍, ବାଇଗନ୍ ଏଗୁରା ସବୁ ଖତମ୍ ହେଇଯାଇଥିଲା ଗଲା ଥର ବଜାର ନେଇଯାଇ ବେଲେ, ହେଥିଲାଗି ଇଟା ନେଇଯାଉଁ କହେଲୁ ଆଉ ସବୁ ଆନିକିରି ପଲେଇ ଆସ୍ଲୁ। ତ ଇ ବାକସଟା ଦେଖୁନ୍, ଆନିକିରି ଆସ୍ଲୁ, ମୁଇଁ ଦେଖଉଛେଁ ଆପଣମାନକେ। ଇଟା ରୁମ୍ ଥି ମୁଇଁ ରଖିଦେଇଛେଁ। ଆଉ ଏଇଟା ସବୁ ସଫାସଫି କରିକିରି ମା ଆଉ ତାଙ୍କର୍ ସାମାନ ପତର୍ ସବୁ ଭରବେ, ଏଥି ରଖିଦେଇଥିବେ ତାଙ୍କର୍ ଯେତ୍କି ଉଢ଼ବାର୍, ତାର୍ ନୂଆ ନୂଆ ଶାଢ଼ୀ ମାନେ ସବୁ। ବହୁତ ଦିନୁ କହୁଥିଲେ, ଆଉ ତାଙ୍କର୍ ଚିହ୍ନା ବି ଗୁଟେ ରହିଯିବା ସବୁଦିନ। ଲାଗି କହିକିରି ଇଟା ଆନି ଆସ୍ଲୁ। ଆଉ ଛୋଟ୍ଟା କହୁଥିଲେ ମା, ଆଉ ମାନେ ଗୁଟେ କବ୍ଜା ଥିବା, ଯେନ୍ଟା କି ତାଲା ଦେଇ ଖୋଲୁଥିବା ଗୁଟେ ଥିବା କହିକିରି। ତ ବଡ଼ଟା ଆନ୍ଲେ ତ ଡବଲ୍ କବ୍ଜା ଥିବା ଲାଗି ଇଟା ଆନି ହେବା। ତ ସେଥିର୍ଲାଗି ଇଟା ମୁଇଁ ଚଏସ୍ କଲି ଆଉ ଇଟା ନ ଆନିଦେଲି। ଘରେ ବି କାମ୍ ଦେବା ପଛେ ଆଉ ଯେତେବେଲେ ବି ଇଟା ୟୁଜ୍ରେ ବି ଆସିଯିବା। ଛୋଟ୍ ଛୋଟ୍ଟା ଏଖେନ୍ କିଏ ମନ୍ କରୁଛେ କହୁନ୍ ତ ନ, ସବୁ ସାମାନ୍ ରହିଯିବା ଏଥି। ତ ଇଟା ମୁଇଁ ଆମର୍ ଭଣ୍ଡାର ରୁମ୍ ନେ ରଖିଦେଇଛେଁ। ତ ଦେଖୁନ୍ ଫ୍ରେଣ୍ଡ, ଇଟା ଟାଇମ୍ ହେଇଗଲାନ 9 ପାଖାପାଖି, ଆଉ ରନ୍ଧା ବଢ଼ା ହେନ୍ତା ହିଁ ସରଲାନ, ସବୁ ଢାପି ଢୁପା ଦେଇଛେ ରାନ୍ଧି ରୁନ୍ଧା କରି। ଆଉ ଗରମ ବହୁତ ଲାଗୁଛେ, ହେଥିଲାଗି ମୁଇଁ ଇଟା ଚୁଟି ସବୁ ଖୁସା କରିଦେଇଛେ। ତ ଏଖେନ୍ ଖାନା ପିନା ବି ବଢ଼ା ବଢ଼ି କରିଦେବି। ଥକା ଥକା ଲାଗୁଛେ ପୁରା, ବାହାରକେ ଗଲେ ଟିକେ ବହୁତ ଟାୟାର୍ଡ ଲାଗ୍ସି। ଆଉ ମାର୍କେଟ ଯାଇଥିଲୁ, ଆପଣମାନେ ତ ଦେଖିଲେ ମୋର୍ ବ୍ଲଗ୍, ତ ଆଉ କାଣା କହିବି ବେଶୀ। ତ ଚାଲୁନ୍, ଆଜି ବ୍ଲଗ୍ଟା ଏତ୍କିରେ ଫିର୍ ଏଣ୍ଡ କର୍ମା। ମୁଇଁ ଖାନା ପିନା ବି ଦେଇଦେସି ମାକେ। ଆଉ ଆଜ୍ ଛୋଟିଆ ମୋର୍ ବ୍ଲଗ୍ଟା ଥିଲା କହୁଁ। ବାକସ୍ଟା ବି ଆପଣମାନକେ କେନ୍ତା ଲାଗଲା ଯେ କହିବେ କମେଣ୍ଟ କରିକିରି। ଠିକ୍ ହେଲା କେନ୍ତା ଯେ କି ବେଶୀ ପଡ଼ିଗଲା ଯେ, ରେଟ୍ କେତେ କେତେ ଅଛେ ତ ମୁଇଁ କହି ନି ପାରେ। ବାକି ଆପଣମାନକେ ଦେଖେଇଦେଲି, ଆଉ ସେ ଦେଖାଲିଟା ବି କେତେର, ଆପଣମାନେ ଟିକେ ମାଇଣ୍ଡ କରୁନ୍, କେତେ ବଡ଼ କେତେ କାଣା ଅଛେ ଆଉ କେତେ ସ୍କୋୟାର ଫୁଟ୍ କାଣା କହେସନ୍ ମୁଇଁ ନି ଜାନି, କେତେ ବାଇ କେତେ ଅଛେ ଯେ ନି ପଚରେଇନୁ। ତ ଖାନା ପିନା ବି ବାପା ବି ମାଗଲେନ ଖାଇବା ଲାଗି। ଆଜ୍ ଜଲ୍ଦି ଟାଇମ୍ ହେଇଯାଉଛେ, ଏଖେନ୍ ଟାଇମ୍ ହେଇଗଲାନ, ବହୁତ ଜଲ୍ଦି ଟାଇମ୍ ହେଇଯାଇସି, 8:40। ତାପରେ 8:30 ବଜେ ଖାଏସନ୍। ତ ଚାଲ୍, ମୁଇଁ ଫେର୍ ଖାନା ପିନା ତାଙ୍କର୍ ଲାଗି ବାଢ଼ି ଦଉଛେଁ। ତ ଦେଖୁନ୍, ଇଟା ସବୁ ସଫା କରି ଲାଗ୍ବା, ଏଗୁରା ସବୁ ପଡ଼ିଛେନ ସବୁଆଡ଼େ ଦେଖୁନ୍। ତ ଏଇଟା ମୁଇଁ ସବୁ ଧୁଆ ଧୁଇ କରିକିରି ଫେର୍ ରାତି ଶୁଇସି। ଆଉ ଏଥିରେ ତ ପରିଶାନ ଲାଗ୍ସି ପୁରା। ମାନେ ଯହିଁ ବି ଯାଇଥିବେ, ଆଇଲେ ଇ ସବୁ ଜିନିଷ୍ ମାନେ କରବେ ଆଉ ସଫା କରବେ ବେଲେ ଟେନସନ୍ ଲାଗ୍ସି। ତ ଇଟା ଥିଲା ମୋର୍ ଆଜି କାମ୍ ସବୁ, ଛୁଟିଆ ମୁଟିଆ କାମ୍ ମାନେ ରହିଯାଇସି। ତ ଚାଲୁନ୍, ବୁଟ୍ ମାନେ ସବୁ ଦେଖୁନ୍ ପୁରା ମଇଲା ହେଇଗଲାନ। ମୁଇଁ ଦିନେ ଗୁଟେ ଦିନ ସବୁ ସଫା କରବି ଆଉ ଆପଣମାନକେ ଫିର୍ ସେୟାର କରବି। ତ ଚାଲୁନ୍, ବଢ଼ା ବୁଢ଼ି ଫିର୍ କରି ଖାଇବା, ଖାଇବେ ବାପା ଆଉ। ତ ଇନେ ଆଲୁ, ପିଆଜ ଯାହା କିଛି ସବୁ ରଖା ହେଇଛେ ସାଇଡ଼୍ରେ। ତ ଏତ୍କି ସବୁ ଭିଡ଼ିଓ ମାନେ ମୁଇଁ ସୁଟ୍ କରିଛେଁ କହୁନ୍। ତ ଆଜି ବହୁତ ଛୋଟିଆ ଭିଡ଼ିଓଟା। ଆପଣମାନକେ ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରିକି ଜରୁର ବତାବେ। ଭିଡ଼ିଓ ଭଲ୍ ଲାଗୁଛେ ହେଲେ ବିନା ସବସ୍କ୍ରାଇବ୍ କରି ଯେନ୍ ଯେନ୍ ମାନେ ଦେଖୁଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଇନେ ଖାନା ପିନା ବି ବାପା ଓକେ ଦେଇଦେଲିନ, ନନି ଛୁଆ ଏଟା ଟିଭି ଦେଖୁଛନ୍ ସମସ୍ତେ ସାଇଡ଼୍ରେ, ଏଇଟା ବାପା ଆଉ ତାମାନେ ଖାନା ପିନା କରୁଛନ୍। ତ ଇ ସବୁ ମୁଇଁ ଭିଡ଼ିଓ ସୁଟ୍ କରିଥିଲି ଆଜି। ଆଉ ଆଜିର୍ ମୋର୍ ବ୍ଲଗ୍ଟା ଆପଣମାନକେ କେନ୍ତା ଲାଗଲା ଯେ ସେଟା କମେଣ୍ଟ କରିକି କହେବେ। ତ ନେକ୍ସଟ ବ୍ଲଗ୍ରେ ଦେଖା ହେମା, ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।